ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ମୁଇଁ ସଙ୍ଗୀତା। ଆଜି ମୁଇଁ ଆପଣଙ୍କର ଲାଗି ନେଇକରି ଆସିଛେଁ ଚନା ଦାଇଲର ପକଡ଼ି। ଚନା ଦାଇଲର ପକଡ଼ି ଆପଣ ବନେଇଥିବେ, ଥରେ ମୋର୍ ଷ୍ଟାଇଲରେ ବନେଇ ଦେଖିବେ, ବହୁତ ବଢ଼ିଆ ଲାଗ୍ସି। ଆପଣ ତ ବେସନର ପକଡ଼ି ଖାଇଥିବେ। ଆଜି ଆମେ ବନାମା ଚନା ଦାଇଲର ପକଡ଼ି। କେନ୍ତା ବନାଯିସି ଯେ ଭିଡିଓଟାକେ ଆମେ ଶିଖିନେମା। ଆଉ ଇନେ ଆପଣ ସାଉଣ୍ଡରୁ ଜାନି ପାରୁଥିବେ କେତେ କ୍ରିସ୍ପି ବନସି। ତ ଭିଡିଓ ଆମେ ଷ୍ଟାର୍ଟ କରିଦେମା। ତ ମୁଇଁ ଇନେ 1 କପ୍ ମୁଇଁ ଚନା ଦାଇଲ ନେଇଛେଁ। ଆପଣ ଗୋଟେ ମେଜରିଂ କପ୍ଟେ ନେଇଯିବେ ୟା ତ ଗୋଟେ ଗିନାଟେ ନେଇଯିବେ, ସେଥିରେ ମାପି କରି ଆପଣ ଆଡ୍ କରିଦେବେ। ଆଉ ଚନା ଦାଇଲକେ ଆପଣ କମ୍ ବେଶୀ ବି କରିପାରବେ। ତ ଇନେ ମୁଇଁ ଗୋଟେ ବାଉଲରେ ଦେଇ ଦଉଛେଁ ଚନା ଦାଇଲକେ। ଚନା ଦାଇଲର ପକଡ଼ି ବନାବାର୍ ଲାଗି ଆମେ ଚନା ଦାଇଲକେ ପହେଲା ବତୁରେଇ ଦେମା। ଆଉ ଯଦି ଆପଣକେ ଜଲ୍ଦି ଅଛେ ବନାବାର୍ ଲାଗି, ତ ଗରମ ପାନିରେ ଆପଣ 1 ଘଣ୍ଟା ବତୁରେଇ କରି ରଖିଦେବେ, ତ ସେଟା ବହୁତ ଜଲ୍ଦି ବତୁରି ଯିସି। ତ ଆମେ ଫାର୍ଷ୍ଟ ଆମେ ଚନା ଦାଇଲକେ ଭଲ୍ ଭାବେ ଟିକେ ସଫା କରିଦେମା, କାଏଁଯେ କି ସେଥିରେ ଟିକେ ଡଷ୍ଟ ଲାଗିଥିସି। ତ ଆପଣ ଥରେ ଦୁଇ ଥର ଆପଣ ଚନା ଦାଇଲକେ ସଫା କରିଦେବେ, ତାର୍ ବାଦ ଆପଣ 1 ଗ୍ଲାସ ପାନି ଆଡ୍ କରିଦେବେ, ତାର୍ ବାଦ ବତୁରେଇ ଦେବେ। ତ ଇନେ ମୁଇଁ ଦେଖୁଥିବେ ଭଲ୍ ଭାବେ ରଗଡ଼ି ରଗଡ଼ି କରି ଭଲ୍ ଭାବେ ସଫା କରିଦଉଛେଁ। ଆଉ ପାଣି ବି ଦେଖୁଥିବେ କେତେ ମଇଲା ଦିଶୁଛେ। ତ ଇ ପାନିଟା ଆମେ ପକେଇଦେମା, ତାର୍ ବାଦ ଆମେ ଦୁଇ ଥର ଭଲ୍ ପାନିରେ ଆମେ ସଫା କରିଦେମା ଚନା ଦାଇଲକେ। ଆଉ ଇନେ ମୁଇଁ ଦୁଇ ଥର ଧୁଇଲା ବାଦ ମୁଇଁ ଆପଣକେ ଦେଖଉଛେଁ, ଇଟା ଧୁଇ କରି ମୁଇଁ ରେଡି କରିଦେଇଛେଁ। ଏବେ ଆମେ କାଣା କର୍ମା, 1 ଗ୍ଲାସ ଆମେ ପାନି ଇନେ ଆଡ୍ କରିଦେମା ଆଉ ତାକେ ବତରବାର୍ ଲାଗି ଛାଡ଼ିଦେମା। ତ ମୁଇଁ ଇନେ 1 ଗ୍ଲାସ ପାନି ଆଡ୍ କରିଦଉଛେଁ। ଆଉ ଦେଖିପାରୁଥିବେ ଚନା ଦାଇଲଟା ପାନିରେ ପୁରାପୁରି ବୁଡ଼ି କରି ଅଛେ। ଟିକେ ଚନା ଦାଇଲରୁ 1 ଇଞ୍ଚ ଉପରେ ଆପଣ ପାନିଟାକେ ଆଡ୍ କରବେ। ଆଉ ଇନେ ମୁଇଁ କଭର କରିଦଉଛେଁ ଆଉ ଘଣ୍ଟେରୁ 2 ଘଣ୍ଟା ଆମେ ବତରବାର୍ ଲାଗି ଛାଡ଼ିଦେମା। ଚନା ଦାଇଲ ବହୁତ ଜଲ୍ଦି ବତରି ଯିସି, 1 ଘଣ୍ଟାରେ ବି ଭଲ୍ ଭାବେ ବତରି ଯିସି, କିନ୍ତୁ ମୁଇଁ 2 ଘଣ୍ଟା ବତରାବି ତାକେ। ଆଉ ଇନେ ଦେଖିପାରୁଥିବେ 2 ଘଣ୍ଟା ବାଦ ମୁଇଁ ଆପଣକେ ଦେଖଉଛେଁ। ଆଉ ଇନେ ଆମର୍ ଚନା ଦାଲି ଫୁଲି କରି ପୁରା ଡବଲ ହେଇଯାଇଛେ, ଦେଖିପାରୁଥିବେ ପୁରା ଉପର ଉଠି ଯାଇଛେ, ପାନିଟା କିନ୍ତୁ ତଲେ ଅଛେ, ଆପଣ ଦେଖିପାରୁଥିବେ। ଆଉ ଇନେ ଭଲ୍ ଭାବେ ବତରି ଯାଇଛେ, ଆପଣ ଦେଖିପାରୁଥିବେ ଚନା ଦାଇଲ ପୁରା ଫୁଲି ଯାଇଛେ। ବହୁତ ସୁନ୍ଦର ବତରି ଯାଇସି। ଆଉ ଯଦି ଆପଣକେ ଜଲ୍ଦି ବନାବାର ଅଛେ ତ ସେଇ ପ୍ରୋସେସ କରବେ। ଗରମ ପାନିରେ ଆପଣ, ମାନେ ଟିକେ ଫୁଟୁଥିବା ପାନି ସେଥିରେ ଆପଣ ଆଡ୍ କରିଦେବେ ଆଉ ତାକେ ଛାଡ଼ିଦେବେ, ତ ସେଟା ବହୁତ ଜଲ୍ଦି ବତରି ଯାଇସି। ଆଉ ଇନେ ଦେଖିପାରୁଥିବେ ମୁଇଁ ଯେତେବେଲେ ଚନାକେ ଭାଙ୍ଗଲି, ସେଟା ବହୁତ ଆସାନୀ ସେ ଭାଙ୍ଗିଗଲା। ତ ଏବେ ଆମେ କାଣା କର୍ମା, ଗୋଟେ ଗ୍ରାଇଣ୍ଡର ଜାରଟେ ନେମା ଆଉ ସେଥିରେ ଆମେ ଦାଇଲ ସବୁକେ ଆଡ୍ କରିଦେମା। ଆଉ ଇନେ ମୁଇଁ ନଉଛେଁ ଅଦା, ଅଦା 2 ଇଞ୍ଚର ଅଛେ, ଅଦା ଦେଲେ ବହୁତ ଟେଷ୍ଟ ଲାଗ୍ସି। ଆଉ ଇନେ ଲେସୁନ୍ ନଉଛେଁ 15ରୁ 20ଟା କଲି। ଆମେ ଯେତେବେଲେ ପକଡ଼ି ବନାମା ନା, ଲେସୁନ୍ ଟିକେ ଜରୁର ଆଡ୍ କରବେ। ଯଦି ଆପଣ ଲେସୁନ୍କେ ସ୍କିପ୍ କରବାର୍ ଲାଗି ଚାହୁଁଛନ୍ ତ କିଛି କଥା ନାଇଁ, ସ୍କିପ୍ ବି କରିପାରବେ। ଏବେ ମୁଇଁ ଇନେ 2 ଚାମଚ ମୁଇଁ ପାନି ଆଡ୍ କରବି। ତ ଯେନ୍ ପାନିରେ ମୁଇଁ ବତୁରେଇ କରି ରଖିଥିଲି, ସେଇ ପାନିଟା ହିଁ ଆଡ୍ କରୁଛେଁ ଇନେ। ତ ଇନେ 2 ଚାମଚ ମୁଇଁ ପାନି ଆଡ୍ କରିଦେଇଛେଁ ଆଉ ତାକେ ଭଲ୍ ଭାବେ ଆମେ ପିସିଦେମା। ପୁରା ଫାଇନ୍ ପେଷ୍ଟ ନି କରବେ, ଟିକେ ଦରଦରା ରଖବେ। ଇନେ ଦେଖିପାରୁଥିବେ ମୁଇଁ ପିସି କରି ଆନି ଆଇଛେଁ ଆଉ ଟିକେ ଦରଦରା ଅଛେ। ଯଦି ଆମର୍ ଚନା ଦାଇଲଟା ଟିକେ ଦରଦରା ଥିବା, ତ ଆମର୍ ଯେତେବେଲେ ପକଡ଼ି ବନାମା ନା, ବହୁତ ବଢ଼ିଆ କ୍ରିସ୍ପି ବନସି। ତ ଇନେ ମୁଇଁ ଗୋଟେ ବାଉଲରେ ମୁଇଁ ବାହାର କରିଦଉଛେଁ ସବୁଟାକେ। ଏବେ ମୁଇଁ ଇନେ ନେଇଯାଇଛେଁ ପିଆଜ, ପିଆଜ ବଡ଼ ସାଇଜର ଅଛେ, ମୁଇଁ ତାକେ ପୁରା ଭାବେ ଛୋଟ ଛୋଟ କାଟିଛେଁ। ଆଉ ଇନେ ନେଇଯାଇଛେଁ ମୁଇଁ କଞ୍ଚା ଲଙ୍କା ଦୁଇଟା, ତାକେ ବି ଛୋଟ ଛୋଟ କାଟି ଦେଇଛେଁ। ଆଉ ଭୁସଙ୍ଗ ପତ୍ର ନେଇଛେଁ କିଛି, ଆଉ ଭୁସଙ୍ଗ ପତ୍ରକେ ପୁରା ଛୋଟ ଛୋଟ କାଟିଦେବେ। ଏବେ ଆମେ ସବୁଟାକେ ଇନେ ଆଡ୍ କରିଦେମା। ଆପଣ ଚାହିଁବେ ବେଲେ ଇନେ ଧନିଆ ପତର ବି ଆଡ୍ କରିପାରବେ, ଧନିଆ ପତର ବି ବହୁତ ବଢ଼ିଆ ଲାଗ୍ସି ଆମର୍ ପକୋଡ଼ିରେ। ତ ସବୁଟା ଇନେ ମୁଇଁ ଆଡ୍ କରିଦଉଛେଁ। ଆଉ ଦେଖିପାରୁଥିବେ ପିଆଜ ପୁରାପୁରି ଛୋଟ ଅଛେ। ଆଉ ଇନେ ସ୍ୱାଦ ଅନୁସାରେ ମୁଇଁ ନୁନ୍ ଦେଇଦେବି। ଆଉ ଇନେ ଦେବି ଧନିଆ ପାଉଡର 1 ଚାମଚ। ଆଉ ଇନେ କଲର ମର୍ଚି ପାଉଡର, କାଶ୍ମୀରୀ ରେଡ୍ ଚିଲି ପାଉଡରରେ ଟିକେ ରାଗ ମର୍ଚି ଦେଇଛେଁ, ଆଉ ଗରମ ମସଲା ଦେଇଛେଁ, ଆଉ ଇନେ ହଲ୍ଦି 2 ପିଞ୍ଚ ଦେଇଛେଁ, ଆଉ ଉପରେ ମୁଇଁ ଜିରା ଦେଇ ଦଉଛେଁ। ଜିରା 1 ଚାମଚ ମୁଇଁ ଆଡ୍ କରୁଛେଁ। ଜିରା ବି ଦେବେ ବେଲେ ଭଲ୍ ଲାଗ୍ବା, ଆପଣ ଜୁଆଣି ବି ଦେଇପାରବେ। ଏବେ ଆମେ ସବୁଟାକେ ଭଲ୍ ଭାବେ ମିକ୍ସ କରିଦେମା। ତ ଇନେ ଦେଖିପାରୁଥିବେ ସବୁଟା ମୁଇଁ ଭଲ୍ ଭାବେ ମିକ୍ସ କରିଦଉଛେଁ। ଭିଡିଓ ଯଦି ଭଲ୍ ଲାଗୁଥିବା, ଭିଡିଓକେ ଲାଇକ୍ କରବେ, ସେୟାର କରବେ। ଇନେ ଦାଲିକେ ମୁଇଁ ମସଲା ସାଙ୍ଗେ ଭଲ୍ ଭାବେ ମିକ୍ସ କରିଦେଇଛେଁ ଆଉ ଆପଣକେ ଦେଖଉଛେଁ ପକଡ଼ି ଆମେ କେନ୍ତା ଛାନମା। ତ ହାତରେ ଆପଣ ଟିକେ ନେଇଯିବେ, ପୁରା ରାଉଣ୍ଡ ନି କରବେ, ଟିକେ ଟିକେ ବାହାରିଥିବା ନା, ତ ସେଟା ଖାଇବା ଲାଗି ବି ବହୁତ ବଢ଼ିଆ ଲାଗ୍ସି। ତ ଇ ଟାଇପର ଆପଣ ଛାନିଦେବେ। ତ ଇନେ ମୁଇଁ ତେଲ୍ ଗରମ ହେବାର୍ ଲାଗି ରଖିଦେଇଥିଲି। ତ ଟିକେ ମୁଇଁ ପକେଇ କରି ଦେଖୁଛେଁ ତେଲ୍ ଗରମ ହେଇଛେ କି ନି। ତେଲ୍ ବହୁତ ବଢ଼ିଆ କରି ଗରମ ହେଇଯାଇଛେ। ଏବେ ମୁଇଁ ଛୋଟ ଛୋଟ ବଲ୍ ମୁଇଁ ଇନେ ଆଡ୍ କରିଦଉଛେଁ। ଆମେ ଯେନ୍ତା ପକଡ଼ିର ସାଇଜ୍ ବନାସୁଁ ନା, ସେଇ ଭଳିଆ ଆପଣ ଇନେ ଆଡ୍ କରିତେଲ୍ ଯିବେ। ଆଉ ମିଡିୟମ କରିଦେବେ ଆଁଚଟାକେ, ମିଡିୟମ ଆଁଚରେ ହିଁ ଆପଣ ପକଡ଼ି ଗୁରାକେ ଛାନବେ ତ ବହୁତ ବଢ଼ିଆ ଭିତରଟା ସିଝିଯିବା ଆଉ ବାହାରଟା ବି ବହୁତ ବଢ଼ିଆ କରି କ୍ରିସ୍ପି ବନବା। ବେଶୀ ବେଶୀ ଆପଣ ନି ଛାନବେ, କମ୍ ଛାନବେ ବେଲେ ଆମର୍ ପକଡ଼ି ଗୁରା ବି ଭଲ୍ ଭାବେ ଛାନି ହେବା। ଆଉ ଇନେ ମୁଇଁ ଛାନି ଦଉଛେଁ ଲୋ ଟୁ ମିଡିୟମ୍ ଆଁଚରେ। ଯଦି ହାଇ କରିଦେବେ ହେଲେ ବାହାରଟା ବହୁତ ଜଲ୍ଦି ରେଡ୍ ହେଇଯିବା, ମାନେ ବ୍ରାଉନ୍ ହେଇଯିବା, ଆଉ ଭିତରଟା କଞ୍ଚା ରହିଯିବା। ତ ମିଡିୟମ୍ ଆଁଚରେ ହିଁ ଆପଣ ପକଡ଼ି ଗୁରାକେ ଛାନବେ, ଲୋ ଟୁ ମିଡିୟମ୍ ଆଁଚରେ। ଆଉ ଇନେ ଦେଖିପାରୁଥିବେ, ପକଡ଼ି ଆମର ପୁରାପୁରି ଟିକେ ମାନେ ତାର୍ କଲର୍ ବି ଚେଞ୍ଜ ହେଲାନ, ଆଉ ବାହାରଟା ବି କ୍ରିସ୍ପି ଜନା ପଡଲାନ। ଏବେ ଆମେ ବାହାର କରିଦେମା, ଛାଣିଦେମା ତାକେ ଭଲ୍ ଭାବେ। ଆଉ ଇନେ ଦେଖିପାରୁଥିବେ, ଗୁଟେ ଗୁଟେ ଦାନା ଦାନା ଅଛେ ଆମର୍ ଚନା ଦାଲିର, ତ କେତେ ସୁନ୍ଦର ଦିଶୁଛେ ଦେଖବାର୍ ଲାଗି, ବହୁତ ସୁନ୍ଦର ଲାଗୁଛେ, ଖାଇବାରେ ବି ବହୁତ ବଢିଆ ଲାଗ୍ସି। ଏବେ ମୁଇଁ ସେକେଣ୍ଡ ବ୍ୟାଚ୍ ବି ଛାନି ଦଉଛେ, ଆଉ ଇନେ ସବୁଟାକେ ମୁଇଁ ଆଡ୍ କରି ଦଉଛେ। ଆଉ ଇନେ ଦେଖିପାରୁଥିବେ, କେତେ ସୁନ୍ଦର ଆମର୍ ଛାନି ହେଇଗଲାନ ଇଟା ବି, ଆଉ ତାର୍ କଲର୍ ବି ଚେଞ୍ଜ ହେଇଗଲାନ, ଦେଖିପାରୁଥିବେ। ତ ଚନା ଦାଲିର ପକଡ଼ି ଖାଇବାର୍ ଲାଗି ବହୁତ ବଢିଆ ଲାଗ୍ସି ଆମର୍ ବେସନରୁ। ତ ଇଟା ଆପଣ ଜରୁର ଟ୍ରାଏ କରବେ। ଆଉ ଇନେ ବି ଆମର୍ ସେକେଣ୍ଡ ବ୍ୟାଚ୍ ଛାନି ହେଇଗଲାନ, ଏବେ ଇଟାକେ ମୁଇଁ ବାହାର କରିଦେବି ସେ ପ୍ଲେଟରେ। ଆଉ ଦେଖିପାରୁଥିବେ, କେତେ କ୍ରିସ୍ପି ଜନା ପଡୁଛେ। ତ ଏବେ ମୁଇଁ ସେ ପ୍ଲେଟରେ ବାହାର କରିଦଉଛେ। ଆଉ ଇନେ ମୁଇଁ ସବୁଟା ଛାନି କରି ରେଡି କରିଦେଲିନ। ଏବେ ଇନେ ମୁଇଁ ଆଉ ଗୁଟେ ବ୍ୟାଚ୍ ବି ଛାନି କରି ରେଡି କରିଦେଇଛେ। ଆଉ ଦେଖିପାରୁଥିବେ, ଇଟା ବି ଭଲ୍ ଭାବେ ଆମର୍ ଛାନି ହେଇଯାଇଛେ। ଏବେ ଆମେ କାଣା କର୍ମା, ମୁଇଁ ଇନେ କିଛି ଲଙ୍କା ନେଇଛେ, ତାକେ ବି ମୁଇଁ ଛାନିଦେବି। ପକଡ଼ିରେ ଟିକେ ଲଙ୍କା ହେଇଯିବା ନା, ତ ତାର୍ ଟେଷ୍ଟ ବି ବଢ଼େଇ ଦେସି। ତ ଇନେ ମୁଇଁ କିଛି ଲଙ୍କା ନେଇଛେ, ଆଉ ଇଟାକେ ଛାନି ଦଉଛେ। ଛାନଲା ଲଙ୍କାଟା ବହୁତ ବଢିଆ ଲାଗ୍ସି। ଆପଣ ଶୁଖା ଲଙ୍କା ବି ନେଇ ପାରବେ, ତାକେ ଛାନିଦେବେ। ଆଉ ଇନେ ଦେଖିପାରୁଥିବେ, ବହୁତ ବଢିଆ କରି ଛାନି ହେଇଯାଇଛେ। ଏବେ ଆମେ ପକଡ଼ିରେ ଆଡ୍ କରିଦେମା। ଆଉ ଇନେ ଆମର୍ ପୁରାପୁରି ରେଡି ହେଇଗଲା ଆମର୍ ଖାଇବାର୍ ଲାଗି ଆମର୍ ପକଡ଼ି ଆଉ କଞ୍ଚା ଲଙ୍କା ସାଙ୍ଗେ। ତାର୍ ସାଙ୍ଗେ ଆମେ ପିଆଜ ନେଇଯିମା। ତ ବହୁତ ଟେଷ୍ଟି ଲାଗ୍ସି। ବର୍ଷା ମାସେ ତ ଆମର୍ ପକଡ଼ି ଖାଇବାର୍ ଲାଗି ବହୁତ ବଢିଆ ଲାଗ୍ସି। ତ ଇନେ ଆପଣ ଟ୍ରାଏ କରବେ ଏଇ ପକଡ଼ି। ଆଉ ଆପଣକେ ମୁଇଁ ଗୁଟେ ଆପଣକେ ଭାଙ୍ଗି କରି ବି ଦେଖଉଛେ, ଭିତରଟା ଦେଖିପାରୁଥିବେ କେତେ ବହୁତ ବଢିଆ କରି ସିଝିଛେ ଆଉ ବାହାରଟା ବହୁତ କ୍ରିସ୍ପି ଅଛେ। ଇନେ ମୁଇଁ ଆପଣକେ ସାଉଣ୍ଡ ଶୁନଉଛେ ଆଉ ସାଉଣ୍ଡରୁ ଜାନି ପାରୁଥିବେ କେତେ ବାହାରଟା କ୍ରିସ୍ପି ଅଛେ ଆଉ ଭିତରଟା ଭଲ ଭାବେ ବି ସିଝିଛେ, ବହୁତ ବଢିଆ ଲାଗ୍ସି। ଆଉ ଇଟାକେ ଆପଣ ଚଟନି ସାଙ୍ଗେ, ସସ୍ ସାଙ୍ଗେ ଖାଇ ପାରବେ। ଧନିଆ ଚଟନି ସାଙ୍ଗେ ଖାଇବେ, ବହୁତ ବଢିଆ ଲାଗ୍ସି। ମୁଇଁ ଇଟାକେ ଟମାଟର ସସ୍ ସାଙ୍ଗେ ସର୍ଭ କରିଛେଁ। ତ ଆଜିର ଏଇ ରେସିପି ଆପଣକେ କେନ୍ତା ଲାଗଲା ଯେ କମେଣ୍ଟ ସେକ୍ସନରେ ଜରୁର ସେୟାର କରବେ। ଭଲ୍ ଲାଗିଥିଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ କରବା ଲାଗି ନି ଭୁଲବେ। ତ ଆଜି ମୁଇଁ ରହିଲି, ଫେର୍ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.